ଆଶୁକବି ଜଟାଧାରୀ ପ୍ରଧାନ। ମତେ ଗୁଟେ ବାର୍ତ୍ତା ଦଉଛେଁ ମୁଇଁ ଯେ ଆମର୍ ଭାରତୀୟ ସଂସ୍କୃତି ଉପରେ ଫରେନ୍ ଗଭର୍ନମେଣ୍ଟ ବହୁତ ରିସର୍ଚ୍ଚ କରୁଛେ ଆରୁ ଦେଖୁଛେ ଆର୍ ଜାନୁଛେ ଯେ ଭାରତୀୟ ଲୁକେ କାଁ କରି ଏତ୍କି ସୁସ୍ଥ ସବଲ୍ ଥିଲେ, ରାତ୍ ରାତ୍ ସେମାନେ ଯୁଦ୍ଧ ଲଢ଼ି ପାରୁଥିଲେ, ବଏଲେ କିଛି ଗୁଟେ ଥିଲା ତାକର୍ ବୋଲିକିରି, କେନ୍ ଜିନିଷର୍ ଲାଗି ବୋଲିକିରି ସେଟା ଦେଖୁଛେ। ବଏଲେ ଗୋମାତାକେ ଯେନ୍ ହିସାବେ ସେ ରିସର୍ଚ୍ଚ କରିଛେ, ଆମର୍ ଭାରତୀୟ ଗାଈ ଗୁଟେ ତାର୍ ନାଁ ଦେଇଛେ ବିଞ୍ଝାଲପୁରୀ ଗାଈ, ତାର୍ କ୍ଷୀର ପିଇଲେ କୋଲେଷ୍ଟେରୋଲ୍ କମି ଯାଉଛେ, ବଢ଼ି ନାଇଁ ଦେବାର୍। ଆଉ ଫେର୍ ଅନେକ ପ୍ରକାର ଜିନିଷ୍ ମାନେ ବାହାର କରିଛେ ରିସର୍ଚ୍ଚ କରିକିରି, ଆର୍ ଇଟା ସତ୍ୟ ପ୍ରମାଣିତ ଆଏ। ଆଗର୍ ଲୁକେ ଆମର୍ ଯେତ୍କି ପୂର୍ବ ପୁରୁଷା ଥିଲେ, ବିନା ଯନ୍ତ୍ରପାତି ଥି ବଡ଼ ବଡ଼ ଗୁଟେ ସେମାନେ ବୈଜ୍ଞାନିକ ଥିଲେ ସେ ଯୁଗର୍। ସେମାନେ ବି ଯାହା ତାଲ୍ ପତ୍ର ପୁଥିରେ ଲେଖି ଯାଇଛନ୍, ବହୁତ ବଢ଼ିଆ ଜିନିଷ୍ ମାନେ ଲେଖିଛନ୍ ଆମର୍ ଶାରୀରିକ ସୁସ୍ଥ ରହେବାର୍ ଲାଗି, କେନ୍ତାକିରି ଜୀବନଶୈଳୀକେ ଚଲେଇକି ତୁମେ ଭଲ୍ ହିସାବେ ରହେବ, ସେଥିର୍ ଲାଗି ଅନେକ ଜିନିଷ୍ ମାନେ ଦିଗ୍ଦର୍ଶନ ଦେଇକି ଯାଇଛନ୍। ଆମେମାନେ ସେ ପଦ୍ଧତିକେ ନାଇଁ ଦେଖବାର୍, କିନ୍ତୁ ଇହାଦେ ବହୁତ ଶିକ୍ଷିତ ସମାଜ ହେଇଗଲେନ, ଯୁବପିଢ଼ି ବଡ଼ ବଡ଼ଖା ନାଇଁ ମାନବାର୍, ପୂର୍ବପୁରୁଷା ଜିନ୍ ନାଇଁ ମାନବାର୍, ପୁରାତନ ଜିନିଷ୍ ସବୁ ଖରାପ ବୋଲଛନ୍। ଆର୍ ୟୁଟ୍ୟୁବ୍ ମାଧ୍ୟମ ତେ ସେ ସବୁ ଦେଖିକିନି ଇହାଦେ ଅନେକ ଯୁବପିଢ଼ି ବି ବହୁତ ଜିନିଷ୍କେ, ପୁରୁଣା ଜିନିଷ୍କେ ଭଲ୍ ବଏଲେନ। ଆର୍ ଯୁବପିଢ଼ି ଭଲ୍ ଆଉ ବି ବଲବେ। ଇହାଦେ ଫରେନ୍ ଗଭର୍ନମେଣ୍ଟ ଯାହାକି ତାମାନେ ସେମାନେ ଉନ୍ନତିର୍ ଦିଗ୍ ଦର୍ଶନ ବାଲିଆନ୍ ଫରେନ୍ ବୋଲଛନ୍, ସେମାନେ ଫରେନ୍ ବାଲେ ଯାହା ଇହାଦେ ଆମର୍ ଭାରତୀୟ ଉପରେ ରିସର୍ଚ୍ଚ କରୁଛନ୍ ଆର୍ ବାହାର କରୁଛନ୍, ବହୁତ ବହୁତ ବଢ଼ିଆ ଜିନିଷ୍ ମାନେ ବାହାର କରୁଛନ୍। ଆର୍ ଆମର୍ ଭାରତୀୟ ସଂସ୍କୃତି ଉପରେ ସବୁ ଜିନିଷ୍କେ ଟିକି ନିକିକି ନିଘା କରିକିରି ସେମାନେ ଦେଖୁଛନ୍। ଆରୁ ସେ ଜିନିଷ୍କେ ଫେର୍ ୟୁଟ୍ୟୁବ୍ ମାଧ୍ୟମ ଦେଇ ଛାଡ଼ୁଛନ୍ ସେମାନେ। ଆଉ ସେ ବୈଜ୍ଞାନିକ ପଦ୍ଧତିରେ ଯାହା ଯାହା ହଉଛେ ସେମାନେ ଚେଷ୍ଟା କରୁଛନ୍ ଭାରତୀୟ ସଂସ୍କୃତି ଉପରେ। ଇହାଦେ ଗାଏ ଗୁଟେକେ ଯଦି ଆମେ ସ୍ନେହ ମମତା କର୍ମା, ତାର୍ ଥୁଥନାଥି ତାର୍ ଦିହେଁ ଯଦି ଆମେ କେନ୍ତା ଗେଲ କରିକି ଯଦି ରହେମା ବଏଲେ ପରେ ଆମର୍ କେତେ କେତେ ହଜାର ଟଙ୍କା ଦେଇକି ସେମାନେ ଘଣ୍ଟା ପିଛା କି 15 ମିନିଟ୍ ପିଛା ନଉଛନ୍। ସେଥି କାଣା ହଉଛେ, ଆମର୍ ଅନେକ ମାନସିକ ଚିନ୍ତା ଦୂର୍ ହଉଛେ, ଆର୍ ଅନେକ ରୋଗ ମୁକ୍ତି ହଉଛେ। ଆମର୍ ହାର୍ଟ ଆଟାକ୍‌ର ଉପରେ ଯେନ୍ ବେମାରଟା ହଉଛେ, ହାର୍ଟ ଉପରେ ହାର୍ଟ ଆଟାକ୍ ଯେନ୍ ବୋଲୁଛନ୍ ବଏଲେ ହୃଦ ରୋଗ, ସେ ହୃଦ ରୋଗ ବି ନିବାରଣ ହଉଛେ। ଯେନ୍ତା କି ରୂପରେ ପୁଷଲେ ଆମର୍ ହୃଦ୍ ରୋଗ ନାଇଁ ହେଇପାରେ, ଯେ ଘରେ ରୂପ ଥିବା ପାସ୍ତି, ସେଟା ବି ରିସର୍ଚ୍ଚ କରିଛନ୍। ଆଉ ସେ ଜିନିଷ୍ ମାନେ କି ଚାଲିଛେ ଇହାଦେ ଗୋମାତା ଉପରେ, ଆର୍ ଗୋମାତା ଉପରେ ବହୁତ ଜିନିଷ୍ ଅଛେ। ଆଗାମୀ ଭିଡିଓକେ କହେମି, ଲମ୍ବା ହେଇଯାଉଛେ। ଆପଣମାନେ ଗୋମାତାକେ ଆଦର କରୁନ୍, ଆର୍ ଗୋମାତା ଆମର୍ ଭାରତୀୟ ମାତା, ଯାହାକି ଆମେ କି ବହୁତ ପୂର୍ବ ପୁରୁଷା ଲୁକେ ଆଖ୍ୟା ଦେଇଛନ୍ ବହୁତ ଆଗରୁ, ହଜାର ହଜାର ବର୍ଷର ଆଗରୁ। ଆଉ ଇହାଦେ ବି ଫରେନ୍‌ର ଲୁକେ ସେ ଭାରତୀୟ ସଂସ୍କୃତି ଉପରେ, ଗାଏ ଉପରେ ବହୁତ ରିସର୍ଚ୍ଚ କଲେନ। ଆର୍ ଗାଈ ଗୁଟେ ଆମର୍ ଦେହର୍ ଲାଗି ସବୁବେଲେ ଅମ୍ଳଜାନ ଦଉଛେ, ଆର୍ ଅନେକ ଜିନିଷ୍ ଦଉଛେ, ନିରୋଗ ରଖୁଛେ। ତାର୍ ସବୁ ଗୋମୂତ୍ରକେ ପିଇଲେ ଅନେକ ପ୍ରକାର ବେମାରୀ ଭଲ୍ ହଉଛେ। ଆପଣମାନେ ତାର୍ ଗୋବର୍ ଥି କେତେ କୀଟନାଶକ ଇଏ ହଉଛେ, ତାର୍ ପ୍ରଭାବରେ, ତାର୍ ନିଶ୍ୱାସ ପ୍ରଶ୍ୱାସରେ ଆମର୍ ବହୁତ ଲାଭ ଦଉଛେ। ଅନେକ ପ୍ରକାର ତାର୍ ଦିହୁ ଯେନ୍ ବାହାରୁଛେ, ତାମାନେ ଗୁଟେ ଶକ୍ତିଟେ, ସେ ଶକ୍ତି ଥି ଅନେକ ପ୍ରକାର ବିଷାକ୍ତ କୀଟ ମନୁଷ୍ୟକେ ଯେନ୍ମାନେ କ୍ଷତି କରୁଛନ୍, ସେଟା ମାନେ ସବୁ ମରି ଯାଉଛନ୍। ଆପଣମାନେ ଗୋମାତାକେ ଅନାଦର ନାଇଁ କରୁନ୍। କିଛି ନାଇଁ ହେଲେ ବି ଦିନକ 5 ମିନିଟ୍ ହେଲେ ଗୋମାତାକେ ଟିକେ ସ୍ପର୍ଶ କରୁନ୍, ନିରୋଗ ରହୁନ୍, ସୁସ୍ଥ ରହୁନ୍, ସବଲ ରହୁନ୍। ଆଶୁକବି ଜଟାଧାରୀ ପ୍ରଧାନ, ଜୁହାର।